କୀର୍ତ୍ତନ ମହାସଭାରେ ମହାନାଟକ, ଇତିଶ୍ରୀ କର ବନାମ ସବୁ ଗାହକ। କୀର୍ତ୍ତନରେ ଗାଇଡଲାଇନ ଆନବାର ଲାଗି ଦାବି। ଇତିଶ୍ରୀ କରଙ୍କର ସାଙ୍ଗେ କୀର୍ତ୍ତନ କରବାରକେ ଅରାଜି ଗାହକ। କୀର୍ତ୍ତନ ମହାସଭାରେ ଝନଝନ କରି ହାତ ଟେକି କୀର୍ତ୍ତନ ନାଇଁ କରୁ ବୋଲିକରି ସଭେ କହୁଛନ୍। ପହେଲା ଶୁଣୁନ୍ କାଣା ସେମାନେ କେନ୍ତା ଇତିଶ୍ରୀଙ୍କର ସାଙ୍ଗେ କୀର୍ତ୍ତନ କରବାରକେ ମନା କରୁଛନ୍। ଇତିଶ୍ରୀ କରର ଯେନ୍ ଭିଡିଓଟା ଭାଇରାଲ ହେଇଛେ, ଅତି ଲଜ୍ଜା, ଅତି ଘୃଣ୍ୟ, ଯେନ୍ଟା କି ନାଇଁ ହେବାର କଥା। ତାଙ୍କର ଲାଗି ଆମର ସମସ୍ତ ଲେଡିଜ କୀର୍ତ୍ତନ ବଦନାମ ହେଇଛେ। ତାଙ୍କର ଲାଗି ଆମକୁ ସମସ୍ତେ ଆଣ୍ଠୁ ଉଠେଇଛନ୍। ଇହାଦେ ଆମେ ମାନେ ବି ମୁଣ୍ଡ ତଲ୍ କରିକି ତାଙ୍କର ଲାଗି ବୋଲି ଚାଲବାକେ ପଡୁଛେ। ତ ଯଦି ମୋର୍ ଇଚ୍ଛାରେ ମୁଇଁ କହୁଛେଁ, ତାକୁ ପନିଶମେଣ୍ଟ ଦିଆଯାଉ, ତାଙ୍କର ସାଙ୍ଗେ ବି କେହି କୀର୍ତ୍ତନ ନାଇଁ କରନ୍। ଏଥିରେ କିଏ କିଏ ରାଜି ଅଛ? ଭଲ୍ କରି ହାତ ଟେକ, ସମସ୍ତଙ୍କୁ ଦିଶବା କଥା। ଆର୍ ପଛଆଡ଼େ କହିଲେ ନାଇଁ ହୁଏ। ଶୁନଲେ ତ, ଇତିଶ୍ରୀ କରଙ୍କର ଭାଇରାଲ ଭିଡିଓ ପ୍ରସଙ୍ଗରେ ସେମାନେ ଇ କଥା ଲାଗି ନିଷ୍ପତ୍ତି ନେଇଛନ୍। ତେହେରୁ ବିବାଦଟା ମୂଲ ହେଇଛେ। କୀର୍ତ୍ତନ ମଣ୍ଡଳୀର ସଭାପତି ଦେବକୀ ସାହୁଙ୍କର ସଭାପତିତ୍ୱନେ ଇ ମିଟିଂ ହେଉଥିଲା। ଇନେ ପଶ୍ଚିମ ଓଡ଼ିଶାର ନାଁକରା ଗାହକମାନେ ଉପସ୍ଥିତ ରହିଥିଲେ। ଆର୍ ସଭେ ଇତିଶ୍ରୀଙ୍କୁ ବିରୋଧ କରିଥିଲେ। ଖାଲି ହେତ୍କି ନାଇଁ, ଜାତିଆଣ କଥା ଉଠିଥିଲା। ଶୁଣୁନ୍ ଇ ପ୍ରତିକ୍ରିୟାକେ। ଯେହେତୁ ଜାତି ଧର୍ମ ବିଷୟରେ କଥା ଉଠିଲା ବେଲେ ଇତିଶ୍ରୀ ତ ଆମ ସମାଜର ନୁହେଁସେ, ସେ ଯଦି ଆମ ସମାଜର ନୁହେଁସେ, ଆମ ସାଙ୍ଗେ କେନ୍ତା କୀର୍ତ୍ତନ କରବା? ସେ ଯଦି ଆମ ସାଙ୍ଗେ କୀର୍ତ୍ତନ କରବା ତ ଆମର ଆଉ ବି ଅଛନ୍ ଗାୟିକା ମାନେ, ତାଙ୍କର ସମାଜର ଅନିତା ସୁନା, ଦୀପା ନାଗ, ସେମାନଙ୍କୁ ବି ଚାନ୍ସ ଦେବାର କଥା ଆମ ସାଙ୍ଗେ କୀର୍ତ୍ତନ କରବା ଲାଗି। ସେ ତାଙ୍କର ସମାଜରେ କୀର୍ତ୍ତନ କରବା, ଆମ ସାଙ୍ଗେ ନାଇଁ କରବା। କୀର୍ତ୍ତନ କରବାର ଅଧିକାର ସମସ୍ତଙ୍କର ଅଛେ, ବାକି ସେ ସମାଜର ତ ଆମ ସାଙ୍ଗେ କେହି ବି ନାଇଁ କରବା। ସେ ଆମର ସମାଜ ନାଇଁ ହେଇକରିକି ଆମେ, ଆମର ପବ୍ଲିକ ଆମେ ପହେଲା ଭୋଟ କରୁଛୁ ଯେ ତାକୁ ଆମେ ଡାକୁଛୁ। ଆମେ ତ କାହାରି ପେଟ୍‌କେ ଦେବାରୁ ତାହାକେ କୀର୍ତ୍ତନ କରବାରେ ଆମେ ମନା ନାଇଁ କରବା। ସେମାନେ କରନ୍, ସେ ତାଙ୍କର ସମାଜରେ କୀର୍ତ୍ତନ କରବେ, ଲେକିନ୍ ଆମର ସାଙ୍ଗେ, ଆମ ସମାଜରେ ସେଟା ନାଇଁ ଚଲେ। ତାକର ସାଙ୍ଗେ କେହି କାମ କରବାର୍ ଲାଗି ନାଇଁ ଚାହୁଁଥିବାର ଭିଲ୍ କୁହାଯାଇଥିଲା। ଇତିଶ୍ରୀ ଶେଷକେ ମୁହଁ ଖୋଲିଥିଲେ। ପହେଲା ସେ ଭିଡିଓର ସତ୍ୟତା କାଣା, ଏସପି ଅଫିସ ଯାଇ ତଦନ୍ତ କରାଯାଉ ବୋଲିକରି କହିଥିଲେ। ଆର୍ ଜାତିଆଣ କଥାକେ ନେଇକରି ମାନହାନି କେସ୍ କଥା କହିଥିଲେ। ଶୁଣୁନ୍ ଇତିଶ୍ରୀଙ୍କର ପ୍ରତିକ୍ରିୟା। ତ ଗୁଟେ ହାତେ କେବେ ତାଲି ନାଇଁ ବାଜେ। ସେ ସତ୍ କାଣା, ମିଛ୍ କାଣା, କିହେ ବି ନାଇଁ ଜାନେ। ଆଉ ଯଦି ବି, କିଏ ବି ଯଦି ଜାନବାର୍ ଲାଗି ଚାହୁଁଛ, ତ ଆପଣଙ୍କର ଲିଷ୍ଟ ଦଉନ୍, ଆପଣଙ୍କର ନାଁ ଦଉନ୍, ଆମେ ଏସପି ଥାନାରୁ ଯେନୁ ଆମେ କମ୍ପ୍ଲେନ୍ କରିଥିଲୁ, ତ ସେମାନେ ହିଁ ଇ କଥାକେ କ୍ଲିୟର କରିପାରବେ ଯେ ସେ ଭିଡିଓ ଅସଲି ହେ କି ଫେକ୍ ହେ। କେନ୍ ଭାଗବତ ପୁରାଣଥି ଲେଖା ଅଛେ ଯେ ଭଗବାନ ଇ କାଷ୍ଟକେ ନାମ ନାଇଁ ଧର ବୋଲି କହିଛନ୍? ଯେନ୍ କାଷ୍ଟ ବାବଦରେ ଯେନ୍ ସୋସିଆଲ ମିଡିଆରେ ଆପଣ ଯେନ୍ ଭାଷଣଟା ଦେଇଦେଲେ, ଆପଣ ରେଡି ହେଇଯାଉନ୍, ଆପଣଙ୍କର ନାଁ ଥି ମାନହାନି କେସ୍‌ଟେ ହେବ। ଏଇଟା ଆପଣଙ୍କୁ ସାମ୍ନା ଥି କହୁଛେ। ଇତିଶ୍ରୀ କର ଶୁକ୍ରବାର ବରଗଡ଼ ସଦର ଥାନାକେ ଯାଇଥିବାର ଖବର ଆସିଥିଲା। ଇତିଶ୍ରୀ ବିରୋଧୀ ଗୋଷ୍ଠୀ ଭିଲ୍ ଥାନାକେ ପହଞ୍ଚିଥିଲେ। ଇନେ ମାଫି ନାଇଁ ମାଗଲେ ମାନହାନି କେସ୍ ଦେବେ ବୋଲିକରି ଇତିଶ୍ରୀ ସାଫ ସାଫ କହିଦେଇଛନ୍। ବନେ ସମୟାର ମିଟିଂ ଉତାରୁ ଇତିଶ୍ରୀ ବିରୋଧୀ ଗୋଷ୍ଠୀ 2 ଦିନର ଟାଇମ୍ ନେଇଛନ୍। ହେଲେ ସବୁନୁ ବଡ଼ କଥା ଯେ ପଶ୍ଚିମ ଓଡ଼ିଶାର କୀର୍ତ୍ତନ ଯେନ୍ ଟାଇମ୍‌କେ ସବୁନୁ ଚହଲ ପକେଇଛେ, ସେ ସମୟନେ ଇ ଝମେଲା କେତେ ଦୂର ତକ୍ ଚାଲୁଛେ, ସେଟା ଦେଖବାର କଥା। ଇ ବାବଦେ ଆମେ ଇତିଶ୍ରୀ ଆର୍ ଉନିଆ ଗୋଷ୍ଠୀର ପ୍ରତିକ୍ରିୟା ନେବାରକେ ଚେଷ୍ଟା କରିଥିଲେ ଭିଲ୍ ପ୍ରତିକ୍ରିୟା ନାଇଁ ମିଲିପାରି। ବରଗଡ଼ରୁ ଧର୍ମଦତ୍ତ ପାଢ଼ୀଙ୍କ ରିପୋର୍ଟ, ଓଟିଭି।